Welcome to vlog guys. ଆର୍ ସକାଲୁ ସକାଲୁ ଇଟା ମୋର୍ ମାର୍ ସାଙ୍ଗେ ଆମେ ବାହାରି ଯାଏସୁଁ ଗୁଟେ ଠାନ୍କେ ବଲ ତ, କେନାଲ ତରେ ତରେ ଇଟା ସିଧା ଛୁଟସୁଁ ଦେଗାଁ ମନ୍ଦିର୍। ଆର୍ ଇ ମନ୍ଦିର୍ ଆମର୍ ବରଗଡ଼ନୁ ମାତ୍ର 8 କିଲୋମିଟର ଦୂରେ ଅଛେ। ଦେଖ, ଏ ଶ୍ରୀ ଶ୍ରୀ ବୈଦ୍ୟନାଥ ବାବା ଦେଓଗାଁव ଇଟା। ଆର୍ ସେନ୍କେ ପହଞ୍ଚି ଯାଏସୁଁ, ଆମର୍ ଛୁଆମାନେ ରେଡି ଥିସନ୍ ସ୍ୱାଗତ କରବାର୍କେ। ବାବା ମନ୍ଦିର୍। ହାଇ ଟିକେ କରିଦିଅ। ହାଏ। Welcome to vlog guys. ଆଜି ଆମେ ଆମକୁ ଦେଓଗାଁ ମନ୍ଦିର ଦେଖାମୁ। ଚାଲ ଟୁର୍ କର୍ମା, ଆଗରେ ଅଛେ। ଗାଇସ୍, ଅଷ୍ଟଶମ୍ଭୁ ଭିତରୁ ଗୁଟେ ମନ୍ଦିର ଆମର ଦେଗାଁ ମନ୍ଦିର। ଆଉ ବହୁତ ବଢ଼ିଆ ହେଇଛେ ଜାଗା। ଇଆଡ଼େ ଦେଖ, ଧାନ ଧୁନିଟା କାଟୁଛନ୍ ମତେ ଲାଗୁଛେ। ତାର୍ ଉପରେ ଇଆଡ଼େ ଗାଧଉଛନ୍ ରେ, ମନ୍ଦିରଟା ବଢ଼ିଆ ହେଇଛେ। ପୁରା ଗୁଟେ ରାଉଣ୍ଡ ମାରମା କେଁ? ହଁ। ହାଁ? ପହଁରିବୁ କାଁ, ଡେଗବୁ? ଭୁସ୍କି ଫିକମି କାଁ ଯେ? ସାଥି ଭୁସ୍କା, ଡେଗବୁ? ଇଏ ପାନି ନୁ ଫ୍ଲୋଟ୍ କରବା ତାକେ। ପାନି ନୁ ଫ୍ଲୋଟ୍ ହେବା? ବଗ ଥିଲା ଆଗରୁ, ବଗ। ବଗ, ବକ୍। ୱା, କାଣା ବୋଲଛୁ ରେ? ଆରେ, କାଣା? ମସ୍ତ ହେଇଯିବ। ହଁ, ବର୍ଷା ମାସେ ଆହୁରି ମଜା। ଏକ ନମ୍ବର ହେଇଛେ ପୁରା, ଏକ ନମ୍ବର। ଜବରଦସ୍ତ। ଆଦର ଭୁସ୍କି, କେନ୍ତା ହଉଛୁ? ଭୁସ୍କି ବୁଲଉଛେ ଆଜ୍, ବ୍ଲଗ୍ ଭୁସ୍କି ଚଲାବା ମୁଁ। ଯିବୁ କେଁ, ଝାଡ଼ା ଯିବୁ କେଁ? ବନ୍ଦ ହେଇଛେ, ଦେଖ, ତୋର୍ ନେ ଖୁଲେଇ ଦେମି ଦେ। ନାଇଁ, ନାଇଁ। ଯିବୁ କେଁ, ଦେଖ, ଯା। ନାଇଁ, ନାଇଁ। ଯା, ମୁଇଁ ଯିବି, ଯା। ନାଇଁ, ନାଇଁ। ମନ୍ଦିର ମସ୍ତ ହେଇଛେ ଗୋ। ଆରୁ ତ ଦେଖଲ ତମେ ମାନେ, ମୁଇଁ ଭିତରକେ ଠିକ୍ ଢୁକସି କି ଭୁଜନି ଆଡ଼େ ଇଟା ରନ୍ଧା ବଢ଼ା ଚାଲିଥିସି ବଲ ତ, ଯାହାର ପୂଜା ପାଠ ଯେନ୍ ମାନେ କରୁଥିସନ୍, ସେମାନେ ରନ୍ଧା ବଢ଼ା ବି କରୁଥିସନ୍, ଗଲା ବେଲେ ମୁଠେ ଖାଇକିରି ଯିବ ବଏଲା ମା ସତେ। ଆର୍ ଅଷ୍ଟଶମ୍ଭୁ ଉଭା ମନ୍ଦିର ଭିତରୁ ଆମର୍ ଦେଗାଁ ମନ୍ଦିର ଗୁଟେ ଅନ୍ୟତମ ବଏଲା। ଆର୍ ଇନୁର୍ ବାତାବରଣ ସତ୍ କହୁଛେଁ ବହୁତ ବଢ଼ିଆ ଆର୍ ବହୁତ ଶାନ୍ତି। ଆର୍ ବନର୍ ପାଏନ୍ ପୁରା ଛଲକି ଯାଉଥିସି ଆର୍ ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଥିସି ବଲ ତ। କେତେ ସୁନ୍ଦର ହେଇଛେ ଭାଇ, ବହୁତ ବଢ଼ିଆ ହେଇଛେ। See this, guys. ଆଉ ବହୁତ ସୁନ୍ଦର ହେଇଥିସି ଭିତରେ। ପୂଜା ପାଠ କରି କରି ମୁଇଁ ବାହାରି ଯାଏସି। ଆର୍ ଇନୁ ଗୁଟେ ଜିନିଷ୍ ମତେ ଭଲ୍ ନା ଲାଗେ ବଲ ତ, ଇ ବନ୍ଧେ ସଭେ ଗାଧି ନଉଥିସନ୍, ସଭେ କପଡ଼ା ଛଡ଼େଇ ନଉଛନ୍, ଆର୍ ହେ ପାଏନ୍କେ ଆନିକରି ଫେର୍ ମହାପୁରୁକେ ଢଲା ହଉଛେ, ଆଉ ଫେର୍ ହେଇ ପାଏନ୍ ଫେର୍ ଇ ଭିତରକେ ଯାଉଛେ। ଏନ୍ତା ହି ହଉଛେ ବୋଲେ ଟିକେ ଅଡ୍ ଲାଗଲା ବଲ ତ। ଆର୍ ନାହେଲେ ବହୁତ ବଢ଼ିଆ ଅଛେ। ଆର୍ ଇ ଦୁହି ଭୁସ୍କି ତ ଏନୁ ଗୁନ୍ଦଲେ ହଉଥିସନ୍। ଆର୍ ଲେଟ୍ ନା କରି କରି ସିଧା ପୁରୀ ଯୁଡ଼େ ଏନୁ ପକେଇ ଦଉଁ ବୋଇଲୁ। ଆର୍ ମୋର୍ ମାର୍ ସାଙ୍ଗେ ଇଟା ଟିକେ ଟିକେ ଖାଇଦେସୁଁ ବୋଇଲୁ। ଆର୍ ସିଆଡ଼େ ପୂଜା ଚାଲିତେ, ରୁଦ୍ରାଭିଷେକ କି କାଣା ହଉଥିଲା, ଲେକିନ୍ ପୂଜା ଚାଲିଥିଲା। ଆଉ ବହୁତ ବଢ଼ିଆ ଲାଗୁଛେ ଇନୁ, ବଢ଼ିଆ ପୂଜା ପୂଜି ବି କରୁଛନ୍ ସଭେ। ପୂଜା କଲା ଭିତରେ ଟିକେ ଖସରି କରି ଦେଖସି ବା, ବଡ଼ହଲ୍ ଗଛଟେ ଇଟା ମୋର୍ କାକା ଘରେ ସାଇଡ୍ କେ ଅଛି ଯେ ଫଲିଥିଲା, ରହି ନା ପାରେ ବଲ ତ, ବେଲେ ସିଢ଼ି ପକାସି ସିଧା ବଡ଼ହଲ୍ ଯୁଡ଼େ ତୁଲସି ହେନୁ। ଆର୍ ଦେଖୁଛ କି ନାଇଁ, ପେନ୍ଦା ପେନ୍ଦା ବଡ଼ହଲ୍ ଫଲିଛେ, ଆର୍ ଘିସି ବେଟାକେ ମଞ୍ଜି ଥୁକି ଦିଅ ବଏଲା, ଆର୍ ତାର୍ ଉପରେ ବଡ଼ହଲ୍ ବି ଖାଇଛେଁ। ଆର୍ ଏତ୍କି ଖାଏଲା ଭିତରେ ସିଆଡ଼େ ଡାକି ବସନ୍, ଆସ ଆସ ଚାଲ ଖାଏମା ବୋଲିକରି। ଆର୍ ଇଆଡ଼େ ସବୁ ରେଡି ହେଇଯାଇଛେ। ମନ୍ଦିର୍ ନୁ ଇନୁ ଭଲ୍ ଜିନିଷଟେ ଲାଗଲା, ଇନୁ ଯେ ପୂଜା ପାଠ କରୁଛ ଆଗରୁ କହିଦେଲେ ଇନୁ ରାନ୍ଧି ରୁନ୍ଧା ଦଉଛନ୍ ଯେତେ ଲୋକର୍ଟା ବେଲେ, ଆର୍ ହେ ହିସାବୁ ପଇସା ନେଇଯାଉଛନ୍। ଇନୁ ଆମର୍ ନିକେ ଭାତ, ଡାଏଲ୍, ଖିରି, ପନିର୍ ତରକାରୀ ସବୁ ରାନ୍ଧି ଦେଇଥାନ୍। ଆର୍ ଇମାନେ ବସି ବି ଦେଲେନ। ଦେଖୁଛ କି ନି ଆମର୍ ବିଲେଇ କି ପୁଆ, ଯେତ୍କି ଭାତ ଆର୍ ତରକାରୀ ଖାଇଛେ ନା କହନ, ଲାଜେ ହଉଛେ ପୁରେ। ଏତ୍କି ଭାତ ଖାଇଛେ ନା କହନ, ଭାତ ଅଛେ, ଆଘେ ଗଲା କି ଦେଖ ସଫା, ବୁଆ, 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 ତାର୍ ଉପରେ ଘିଚିଛେ, ଫେର୍ ଏଟାକେ ଘିଚିଲେ ଠିଆ ହେଇ ନା ପାରୁଥାଇ, ନା କହନ। ଆର୍ ଏମାନଙ୍କୁ ଦେଖିକିରି ମତେ ବି ମନ୍ ଲାଗଲା, ଖାନ ବି ଟିକେ ଦବେଇ ଦେସି ବୋଇଲି, ଭୁସ୍କି ବାଢ଼ଲା ଏଟା ଭାତ, ଡାଏଲ୍, ଖଟା ଟିକେ, ସାନି ଘିଚ ବଏଲା, ଭୋକ୍ ବି ଲାଗିଥିସି ନ, 2-3 ବାଜିଥିସି ନ ପୂଜା ସରୁ ସରୁ। ଆର୍ ବଢ଼ିଆ ଲାଗ୍ସି। ଚୁଲ୍ହିର୍ ରନ୍ଧା ଯାହା କଲେ ବି ଅଲଗା ଏ, ଯେନୁ ଖ ବଲ ତ। ଯାହା ବି କହ, ଚୁଲ୍ହିର୍ ରନ୍ଧା ଭାତ୍ ଡାଏଲ୍ ଅଲଗା ମଜା ଏ। ମୁଇଁ ବି ସାନ୍ଲି ନ, ଆର୍ ତାର୍ ଉପରେ ଖାଇଛେଁ ପ୍ରସାଦ୍। ବହୁତ ଭଲ୍ ଲାଗଲା, ବହୁତ ବଢ଼ିଆ। ଆର୍ ବେଲ୍ ବୁଡ଼୍ ହେଇଥିସି, ଆର୍ ଫେରାର୍ ହେଇଯାଏସୁଁ। ବାଏ।